आ गया झांसी की रानी, झांसी की रानी। କାଣା କହୁଛୁ, କାଣା କରବୁ ଏବେ? କେଡ଼େ କେଡ଼େ ବଡ଼ ଗଣ୍ଡି, ଇଟା ଗୋଟେ ଗଣ୍ଡି, ଇଟା ଗୋଟେ ଗଣ୍ଡି, ସେଟା ଗୋଟେ ଗଣ୍ଡି। ମୋର୍ ଗାଡ଼ିକେ ଧନ୍ୟବାଦ, ଯାହା ବି ହଉ ସମ୍ଭଲେଇ କରି ଆନଲା ଏତ୍କି। ତାରେ ଇଟା ଷ୍ଟ୍ରାଇକ୍ ଚାଲିଛେ, ପୁରା ଛେକି ଦେଇଛନ୍, ଆଉକେ ଛାଡ଼ବାର୍ ବି ନାଇଁ। ତାର୍ କାରଣ କାଣା ଇଟା? ପଡ଼ଲି ବେଲେ ତୁଇ ଦାୟୀ। ହଁ, ପଡ଼ଲୁ ବେଲେ ଭାଇରାଲ ହେବୁ। କଟବୁ। ସତେ ଡେଗବି କି ଗା? ପାରବି କି? ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome to the another vlog. ଆଉ ଆମେ ଯାଉଛୁଁ ଆଜି ମୁଖିଗୁଡ଼ା। ଆଉ ଆମ ତୋଫାନ ମାମୁ ଖାଉଛନ୍ ପୁଡ଼ିଆ, ଆଉ ନିନିକେ ଦିଆ ହଉଛେ ପୁଡ଼ିଆ, ମକେ ଦିଆ ହଉଛେ ପୁଡ଼ିଆ, ଇଟା ନିନିକେ ଦେଇଦେଲି ମୁଇଁ। ହଁ, ଖାଇଦେ, ଖାଇଦେ, ଖାଇଦେ। ଆଃ, ଏକ ନମ୍ବର, ଏକ ନମ୍ବର ଖାଉଛେ। ଆକ୍ଚୁଆଲି ଆଜି ଇମାନକେ ମୁଇଁ ଟିକେ ପାୱାର ହାଉସ୍ ବୁଲେଇ ନେବି ବୋଲିକି। କାଣା? ଖାଇଦେଲି। ଖାଇଦେଲୁ କେ? ଓ, ବଢ଼ିଆ, ବଢ଼ିଆ। ତ ପାୱାର ହାଉସ୍ ଟିକେ ବୁଲେଇ ନଉଛେଁ ଇମାନକେ। ଆଉ ପାୱାର ହାଉସ୍ ବୁଲିକରି କେନ୍ତା ଲାଗଲା, ଆସଲା ବେଲେ ପାୱାର ହାଉସ୍ ବୁଲିକିନା ଆସ୍ମା, ତାପରେ ମନ୍ତବ୍ୟ ପଚରାମା। ଯାଉଛୁ ଯେ କେତେ ଏକ୍ସାଇଟେଡ୍ ଅଛୁ କହ। ମୁଇଁ ନାଇଁ ଖାଇ କରି ବାହାରିଛେଁ। ନାଇଁ ଖାଏଲାର୍, ପଲେ ମୁଖିଗୁଡ଼ା ଦେଖବି ବୋଲିକରି ନାଇଁ ଖାଏବାର୍ ତା ଏବେ ପତେ। କେତେ ଏକ୍ସାଇଟେଡ୍ ନାଇଁ ହେଇଥାଉ। ଚାଲ, what expression! ତ ଚାଲନ୍ ଫ୍ରେଣ୍ଡସ୍, ଯିମା ଆଉ ଏମାନକେ ବୁଲାବୁଲି କରି କରି ଆସ୍ମା। ଯାହା ଘଟଣା ଘଟବା ଆପଣ ଦେଖିବେ ଆଉ। ଯେତ୍କି ସ୍ପିଡ୍ ନେ ଆଇଲୁ, ହେତ୍କି ସ୍ଲୋ ନେ ଯିମୁ ଏବେ। ରାସ୍ତା ଆସିଗଲା ଖରାପ। ବୁଡ଼ିଗଲା ଭେଳା। ବୁଡ଼ିଗଲା ଭେଳା। ରାସ୍ତା ହେଇଗଲା ଖରାପ। ଆଉ ନିନିକେ ଆମେ ଚଲେଇ ଚଲେଇ ନଉଛୁ। ଏବେ କେନ୍ ବାଟେ ଯିବୁ? କେନ୍ ବାଟେ ଯିବୁ? କେନ୍ ବାଟେ ଯିବୁ ସତେ? ଏ ଦେ ଦେଖ। ଏନ୍ତା କରିଆ, ଏନ୍ତା କରିଆ। ଏ ଦେ ଦେଖ। ହେ ବାଟା, ହେ ବାଟା, କିଧରି କରା? ହଁ, ଖାଲେ ପଡ଼ବୁ। ହଁ, ଚାଲ, ଲାଇଭ୍ ଚାଲିଛେ। ହାରିଗଲା, ଡରିଗଲା। ହେ ବାଟ ନାଇଁ ଯା। ଦେଖୁ, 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 ଚାଲ। ପଡ଼ଲି ବେଲେ ତୁଇ ଦାୟୀ। ହଁ, ପଡ଼ଲୁ ବେଲେ ଭାଇରାଲ ହେବୁ। କଟବୁ। ସତେ ଡେଗବି କି ଗା? ପାରବି କି? ହେ ବାଟେ କିନ୍ଦ୍ରି କରା, ହେ ବାଟେ କିନ୍ଦ୍ର। ଇଟା ଏନ୍ତା ହେଇଗଲା ନା, ଇଟା ବାଇକ୍ ବାଲାକେ ଡର ଇଟା। ହଁ। ଆମେ ସବୁଦିନ ଆବାର ଲୋକ, ଏସନେ ବନା ହେଇଛେ ନା ବୋଲେ। ରାତି ନା ଆସି ପଲେଇ ଆସବ ବେଲେ ରେଡି ନା। କେନ୍ତା ଡେଗି ପାରଲୁ? ବହୁତ ବଢିଆ ସେ। ଦେଖିଲୁ କେତେ ଦୂର ରହିଲି ଡେଗି କରି। ଓ, ଗୋଟେ ମାଡ଼େ। ମୁଖିଗୁଡ଼ା। ପୁରା ତ ଭାରତରୁ ଶ୍ରୀଲଙ୍କା ଆରି। ଗୋଟେ ଜମ୍ପ ନା। ଆଜି ତୋର ବ୍ୟାଟେରୀ କାଁ କଲୁ? ଏଟା ଟିକେ ଇଣ୍ଟରନାଲ ବ୍ୟାଟେରୀ ଗୋଟେ ଲଗେଇ ଦେଇଛେ। ଇଣ୍ଟରନାଲ ବ୍ୟାଟେରୀ ଲାଗିଛି କେ? ଘାଟି ଚଢୁଛୁ, ରାସ୍ତା ଭଲ୍ ବୋଲିକିନା ଇ ରାସ୍ତା ପଲେଇ ଆସଲୁ। ଧୋକା ଖାଇଲୁ। ଧୋକା ଖାଇଗଲୁ ଏଇଟା। कैसा लगा मेरा मजाक? बहुत ही घटिया। Oh my God! ଚାଲ, ଏଇଟା କେନ୍ ପତେ ଆସଲୁ? ବନ୍ଦକନା ବୋଧେ, ବନ୍ଦକନା ପାଖେ ପହଞ୍ଚଲୁ ଏଇଟା। ଚାଲ, ରାସ୍ତା କେନ୍ତା ଅଛେ? ତୋଫାନ ମାମୁ କେନ୍ ବାଟେ ଏଇଟା ଫେରାର ହେଇଗଲା? ମାମୁ ଗାୟବ। ମାମୁ is ଗାୟବ। ରାସ୍ତା is ଖରାପ। ରାସ୍ତା is ଖରାପ, ମାମୁ is ଗାୟବ। ଏବେ ଆମେ କେନ୍ ବାଟେ ଯିମୁ? ଏଇଟା ଇନେ ମାଡ଼ମା ଆଉ ଡେଗମା। ଏବେ ନିନିକେ କେନ୍ତା କରି ଡେଗମା ଦେଖୁଁ। ରେଡି, ଚାଲ। ରେଡି, ଚାଲ। ରେଡି, ଚାଲ। ରେଡି, ଚାଲ। ମୋର୍ କାଁ ପଡ଼ିଛି, ମୁଇଁ ଡେଗି ଯିବାର ଅଛି। ନାଇଁ ତ ପାରେ ବୋଇଲେ ହେଲା ଆରି। ନାଇଁ ମାମୁ, କାଁ ଦରକାର ଅଛେ କୁହ? ତମକୁ ବଢିଆ ଜିନିଷ ଗୋଟେ ଦେଖେଇ ଦଉଛେଁ। ଇଆଡ଼େ ରାସ୍ତା ଏକ ନମ୍ବର ଅଛେ ନା ମାମୁ, ଏବେ ରାସ୍ତା ଖେଲ ହେଇଗଲା ଏବେ। ଚାଲ। ଷ୍ଟ୍ରାଇକ୍ ଚାଲିଛେ, ପୁରା ଛେକି ଦେଇଛନ୍, ଆମକେ ଛାଡ଼ବାର୍ ବି ନାଇଁ। ତାର କାରଣ କାଣା ଇଟା? ଓହୋ। ହେ ଲୋକ୍ ଗୁଟେ ଇଟା ନିୟମ ନାଇଁ ମାନି କରି ପଲାଲେ ଇଟା। ହେଁ? ଆର୍ ଛେକି ଆସଲା ରେ, ଦେଖୁଛ କି ନି ରାସ୍ତା କେ? ତମର ଦାବି ପୂରଣ କରାହେବା, ତମେ ସାଇଟ୍ ଦିଅ। ପଛଆଡୁ ଫଟୋ କାଢ଼ି ହେବୁ। ତ ଏମାନେ ପଛଆଡୁ ଫଟୋ କାଢ଼ି ହଉଛନ୍। ସତ୍ କଥା କହେବା, ଆଗ ବାଟେ ତ ସବୁ ଦିଶଲା, ପଛଆଡୁ ବି ଟିକେ। ତ ଆକ୍ଚୁଆଲି ଫ୍ରେଣ୍ଡସ୍, ଆମେ ପାୱାର ହାଉସ୍ ବୁଲିବୁ, ପୁରା ସବୁଆଡ଼େ ସରେଇ ଦେଲୁ। କେନ୍ତା ଲାଗଲା ନିନି ପାୱାର ହାଉସ୍? ଇଟା ଦେଖିଥିଲି ନା ମୁଇଁ, ମୁଇଁ ଭାବଲି ଅଲଗା କିଛି ଦେଖାବୁ ବୋଲିକରି। ଓ, ଇଟା ତ ପାୱାର ହାଉସ୍। ଇଟା ପାୱାର ହାଉସ୍, ଏ ଦେ। ଏ, ଇଟା ହଉଛେ ପାୱାର ହାଉସ୍, ଏ ଦେ, ବଡ଼ଟା ଯେନ୍ଟା, ଏଟା ପାୱାର ହାଉସ୍। ଦେଖଲୁ ତ, କେନ୍ତା ଲାଗଲା? ପାୱାର ହାଉସ୍ ଦେଖବାର୍ ଲାଗି ବୋଲେରୋ ଭଡ଼ା କରା। ଉପର ପତେ ଯାଇଛେ। କେନ୍ ଉପର ପତେ? ଏ ଉପର କେ। ପୁରା ଏଇ ଉପର କେ, ଆକାଶ ଭିତରେ। ଏଇ। ସେ କେନ୍ତା ଲାଗଲା ଆଜି ପାୱାର ହାଉସ୍ ବୁଲଲାଟା କହ? ମଙ୍ଗଳପୁର ଯାଇଛେ। ଭଲ୍ ତ ନାଇଁ ଲାଗି, ଭୋକ୍ ଲାଗୁଛି। ଭୋକ୍ ଦିଆଯାଇଛେ। ଭୋକ୍ ଦିଆଯାଇଛେ ମହାପ୍ରଭୁଙ୍କର। ଆକ୍ଚୁଆଲି ଫ୍ରେଣ୍ଡସ୍, ଦେଖନ୍, ଆମେ ତିନଟା କେଡ଼େ କେଡ଼େ ବଡ଼ ଗଣ୍ଡି, ଇଟା ଗୋଟେ ଗଣ୍ଡି, ଇଟା ଗୋଟେ ଗଣ୍ଡି, ସେଟା ଗୋଟେ ଗଣ୍ଡି। ମୋର୍ ଗାଡ଼ି କେ ଧନ୍ୟବାଦ, ଯାହା ବି ହଉ ତିନଟା ସମ୍ଭଲେଇ କରି ଆନଲା। ଏତ୍କି ଖତରା ରାସ୍ତା, ଏତ୍କି କେନାଲ ରାସ୍ତା, ଯାହା ବି ହଉ ଆନଲା। ଦେଖି ପାରବ ତ? ହେଁ? ରାସ୍ତା ଦେଖି ପାରବ ତ ଭିଡିଓରେ? ରାସ୍ତା ଦେଖଲେ ନା ଅଲରେଡି ଦର୍ଶକ ବନ୍ଧୁ। ତ ଆର୍ କାଣା କହେମୁ ତା, ଏଇଟା ମନକେ ଆକ୍ଚୁଆଲି ମୁଇଁ ଠକବା ଲାଗି ଆନିଥିଲି। ପାୱାର ହାଉସ୍ ବୁଲେଇ ଦେଲି, ବୁଲେଇବି ବୋଲିକରି ସରଦା ଏତ୍କି ଆନିକରି ଦେଖେଇଦେଲି, ସରିଗଲା କାମ। ଆକ୍ଚୁଆଲି ପାୱାର ହାଉସ୍ ଭିତରକେ ଗଲେ ବି କାଣା ହେସି କି ସେନେ ବୋଧେ କ୍ୟାମେରା ଏଲାଉ ନାଇଁସେ। ତ ଆମେ ଆକ୍ଚୁଆଲି ଆଜି ବୁଲି ନାଇଁ ଯାଇ, ସତ୍ କଥା କହେବା ଗଲେ, ଇମନକେ ଠକି କରି ଧରି ଆନଲି, ବୁଲେଇ ନିଅ, ବୁଲେଇ ନିଅ ବୋଇଲାକେ ବୁଲେଇ ଆନଲି ଖାଲି। ତ ଘଟଣା ହଉଛି, ओह, आ गया झांसी की रानी। ଝାନ୍ସୀ କି ରାନୀ, କାଣା କହୁଛୁ? କାଣା କରବୁ ଏବେ? କିଛି ନାଇଁ, ଆଉ କରବି। କାଣା କରବି? ନାଇଁ, ବୋଇଲେ କସ ଭିଡ଼ା ଭିଡ଼ି ହେଲା କି ଏବେ ମାରବା ନା କିରେ ବୋଲଛେ ମୁଇଁ। କିଛି ନାଇଁ। ଆଉ ମାମୁଁ, ତମେ କାଣା କରବାକେ ଚାହୁଁଛ? କିଛି ନାଇଁ। ତମର ଦୁଇଟାକେ କୁଟକୁଟା ଭୋକ ଲାଗୁଛି। କିଛି ନାଇଁ, କରି, କିଛି କରି ଦେବ, ଯାଇ ନାଇଁ ପାରୁନି। ଆକ୍ଚୁଆଲି ଫ୍ରେଣ୍ଡସ୍, କାଣା ହେଇଛେ, ଇ ବାସି କାଢ଼ିଥିଲା ଖେଇବି ବୋଲି କରି। ଆର୍ ବାସି ନାଇଁ, ଗରମ କାଢ଼ିଥିଲି। ଗରମ କାଢ଼ିଥିଲା ଖେଇବି ବୋଲି କରି, ଆର୍ ଥରେ ସେଟାକେ ରଖିଦେଲା ଆର୍ ପଲେଇ ଆସଲା। ଯେତ୍କି ତାର୍ ଏକ୍ସାଇଟମେଣ୍ଟ ନାଇଁ ହେଇଥାଉ ଯେ ପାୱାର ହାଉସ ଦେଖବି ବୋଲି କରି। କଥା ଆର୍ ସିଧା ସିଧା କଥା କହ, ସତ୍ ସତ୍ କଥା କହ। ପାୱାର ହାଉସ ଦେଖବି ବୋଲି କରି ଆକ୍ଚୁଆଲି। ନାଇଁ, ସତ୍ ସତ୍ କଥା କହ। କାଁଟା ସତ୍ ସତ୍? ଡାଲିଥିଲି, ସତ୍ ସତ୍ କଥା କହ। ପାରୁଛୁ ହେଲେ କହ। ନାଇଁ, ଆକ୍ଚୁଆଲି ଡାଲି ନାଇଁ ଫୁଟେଇଥାଇ। ଏଥିର୍ କାଜେ ନାଇଁ ଖେଇ। ଆରେ, ମାମୁଁ କାଁ ହେଲା ନାଇଁ ଖେଇଥାଇ? ତମେ ଆଗ ଖେଇ ଦେଇଥିଲ ନା, ତ ଖାଇବାକୁ ଇଚ୍ଛା ନାଇଁ। ନାଇଁ, ମୁଇଁ ଖା ରେ। ଆକ୍ଚୁଆଲି ଟିକେ ଖା ରେ ବୋଲ ଦେଲା କି, ଖା ରେ। ଅଭାବ, ସମ୍ମାନର କମି ହେଇଗଲା, ଏଥିର୍ ଲାଗି ନାଇଁ ଖେଇ। ଯେତେ ହେଲେ ବି ମାମୁଁ ହେ, ମାମୁଁ ବୋଲବାଟା। ମାମୁଁ କେ ରେ ବୋଲ ଦେଲା କି ମାମୁଁ ନାଇଁ ଖେଇ। ତ ଚାଲ, ସେଥିର୍ ଲାଗି ଏବେ ଯୋଉ ବାଟେ କେନେ ବିସ୍କୁଟ ମିକ୍ସଚର ଦେଇଛୁ ନା, ବେଲେ ହେଲେ ହିନ୍ତି ଅସମ୍ମାନ ନାଇଁ ଭାବି ବେଲେ ଆନିସି କି ହେଟା ଟିକେ ମାମୁଁ ନାଇଁ ଖେଇନି। ଯେ ଠିକ୍ ଅଛେ, ଚାଲ ବିସ୍କୁଟ ମିକ୍ସଚର ଖେଇଦମୁ। ଇ ଜାଗାରେ ବାଜିଗଲା, ଇ ଜାଗାରେ ବାଜିଗଲା। ଇ ଜାଗାରେ 2 ବାଜିଗଲା। କେନ୍ ଜାଗାରେ 2 ବାଜିଗଲା? 3-4 ଦିନ ହେଲା। ବହୁତ ହେଇଯାଉଛି, ଓଭର ହେଇଯାଉଛି। ଓଭର ହେଇଯାଉଛି। ଆମର ଘର କାମ ଲାଗି ବି ମାମୁଁ ପୁରା ଦେଖ ଗରିଆ ଲୋକ କଲିଆ ହେଇଗଲା ନା ପୁରା। ତ ଠିକ୍ ଅଛେ, ଆଜି ବୁଲାବୁଲି ତ ସରେଇ ଦେଲୁ, ପାୱାର ହାଉସ ସବୁ ଦେଖେଇଦେଲି ଆଜି ପୁରା, ମୁଖିଗୁଡ଼ା ସବୁ ସରେଇ ଦେଇଛେ ମୋର୍। ବୁଲି କରି କେନ୍ତା ଲାଗୁଛେ? ମୁଇଁ ମକେ କାଣା ସରାବ? ମୁଇଁ ସରେଇ ଆନିଛେ। ସରେଇ ଆନିଛେ। ତ ଠିକ୍ ଅଛେ, ଆଜିର ଭିଡ଼ିଓ ଏତ୍କିରେ ରଖମା। ଆକ୍ଚୁଆଲି ମୋବାଇଲ ବି ଚାର୍ଜ ବି ସରିଗଲା ନା। ତ କାଁ ହସୁଛ? ହସା ହସି। ଚାର୍ଜ ସରିଗଲା ନା, ତ ସୁଇଚ୍ ଅଫ୍ ବି କେତେବେଲେ ହେଇଯାଇପାରେ।